ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମୁଇଁ ମନ୍ଦାକିନୀ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ସମ୍ବଲପୁରୀ ବ୍ଲଗ୍‌ରେ। ତ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସଭେ ଭଲ୍ ଥିବ। ଆଜି ହେଲା 8 ତାରିଖ, ଗୁରୁବାର। ପାନି ଭରିଗଲାନେ। ତ ଆକ୍ଚୁଆଲି ଆଜି ଆମେ କାଣା ନେ ଶାଗ୍ ତୁନ୍ ପକଉଛେଁ ର, ଦେଖଉଛେଁ ଆପଣମାନଙ୍କୁ। ଏଠାନେ କାଜ୍ ଶାଗ୍ ତୁନ୍ ପକାବି କହିକରି ଟିକେ କୁଡ଼ା କୁଡ଼ି କରିଛେଁ, ବିହନ୍ ବୁହାନ୍ ଟିକେ ଆନିଛେଁ ତ ସେଥିର୍ଲାଗି। ତ ଏନେ ପାନିଟା ଭରିଗଲା ଏବେ। କପଡ଼ାଟା ବି ନିଆ ରଖେ। ତ ଚାଲୁନ୍, ତ ଆପଣଙ୍କୁ ମୋର୍ ବିହନ୍ ଦେଖୁଛେଁ। ଆରେ ରେ, ସବୁ ଏଠି ଫୁଟି ଯାଇଛେ। ଦେଖ, ଏଟା ମୂଲା ବିହନ୍, ଏଟା ସରସୋଟା, ଏଇ ସରସୋଟା ପଡ଼ି ଯାଉଛି। ଏଟା ମିର୍ଚା ବିହନ୍, ଏଟା ଝୁନଗା, ଏ କର୍ଲା ୟା କାଣା ଗୁଟେ କଲିଆ କଲିଆ ଦିଶୁଛେ। ଏଟା ଭାଜି ବିହନ୍, ଏଟା କାକେଡ଼ି ବିହନ୍, ଲାଉ ବିହନ୍, ଏଟା କର୍ଲା ଏ, ଏଟା ବି ତ କର୍ଲା ଏ। ଏଟା ଭେଣ୍ଡି ଏ ବୋଲି ଲାଗୁଛେ। ଆରେ ସେ ଅମୃତ ଶାଗ୍ ଲେଖେ ଦିଶୁଛେ, କାଣା ଯେ ମୁଇଁ ବି ନି ଜାନି। ଜାନିଥିବେ କିଏ ବୋଲି ଯଦି କହେବେ ଏଟା କାଁ ବିହନ୍ ଏ ଯେ। ଫିର୍ ବି ପକେଇ ଦେଇଥିବି, କାଏଁଟା ହେବା ଯେ। ଇଟା ମୁଇଁ ମୋର୍ ଡେଢ଼ଶାଶ୍ ଘରନୁ ଆନିଛେଁ ଏଥର ଯାଇଥିଲି ବେଲେ। ଇଟା ଗୁଟେ କାଏଁ ବିହନ୍ ଏ ଯେ ନି ଜାନି। ତ ଚାଲୁନ୍, ଇଟା ଡୁହୁରି ଡୁହୁରି କରିଦେଇଛେଁ। ଇଟା ଆଗରୁ ଭାଜି ଆଉ ମୂଲା ପକେଇଥିଲେ। ଇଟା ବହଲ୍ ବହଲ୍ ପକେଇ ଦେଇଥିଲି ବୋଲେ ଭଲ୍ ନି ହୋଇ। ଏଥର ଭଲସେ ପକାବି ବୋଲି ଭାବୁଛେଁ। ଇଟା ନା ପାର୍ ପାର୍ ବାଗିର୍ ଦେଇକିରା କୁଡ଼ିଥିଲି। ସେଟା ଯେନ୍ତା ପାର୍ ପାର୍ ଅଛେ ହେନ୍ତା କୁଡ଼ିଥିଲି ଇଟା ବି। ବାବୁ ନାଚି ନୁଚାକରା ଏଖେନ୍ ଇଟା ସବୁ ସଙ୍ଗ କରିଦେଇଛେ। ତ ଏଛେନ୍ ଭାବୁଛେଁ ଏଟା ବାବୁ ଶୁଇ ପଡ଼ିଛେ ବୋଲେ ଚାଲୁନ୍ ଦୁଇଟା କାମ୍ କରିଦେସିଁ କହିକିରି, ଏଥିର୍ଲାଗି ଇଟାକେ ମୁଇଁ ବିଲ୍ ବୁଲାନ ଫିର୍ ବି ଇଟା କରି ପକାବି ବୋଲି ଭାବିଛେଁ। ତ ଚାଲୁନ୍ କେନ୍ତା କରୁଛେଁ ଫିର୍ ଦେଖମା। ବାବୁ ଉଠି ପଡ଼ଲା। ଆସ ବେଟା। କାଁ ହେଲା ବାପା? ଓ, ଆସ, ଆସ ଗୋ। ବୁଲି ଯିମା, ବୁଲି, ବୁଲି। କାଁ ହେଲା, କାନ୍ଦୁଥିଲ ବେଟା? ଓ, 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 ମୋ ରାଜା। ହଁ, ଯିମା, ଯିମା, ଯିମା। ଆଉ ଟିକେ ଶୁଇଥିତ କିନି ବେଟା, ଏଛେନ୍ ଶୁଇଥିଲ କେଁ ଯେ? ହେଁ? ଆଉ ଟିକେ ଶୁଇଥିତ କେନ ଗୋ? ପାନିଟା ବନ୍ଦ କରିଦେମା, ପାନି ଭରିଗଲା। କେମିତି କାମ ହବା ବେଟା? କାମ କେନ୍ତା ହବା? ଟାଟା କରିଦିଅ। ଆ ଦିଦି। ହଁ। ତ ଦେଖୁନ୍, ଧରି ଧରି କେନ୍ତା କାମ କରିବି। ଶୁଇଛେ ବେଲେ କରି ପକାବି ବୋଇଲି, ବାକି କରି ନି ପାରଲି। ଦେଖୁନ୍ କେତେ ଦୂର କରି ପାରୁଛେଁ ଯେ। ହଇ, ହଇ, ହଇ। ଓ ବାପା। ଏ? ନି କରୁ, ନି କରୁ ବେଟା। ଏ? ତ ଦେଖୁନ୍, ସବୁଟାକେ ଗାର୍ ଗାର୍ କରିଦେଲି। ପକାବି ଅଛେ। ଏଥିକେ ସରସୋ ପକେଇ ଦେସି। ରହ ବେଟା। ସାରଲା ପରେ ଟିକେ ଏନ୍ତା କରିଦେସି। ଉପରେ ଉପରେ ଚେଟ୍ଟା ହେଇଯାସି ନାଇଁ ତ। ଆଉ ଜଗେଇ ନି ପାରଲୁ ଭାଜି ମୂଲା ଆମେ, ଆଉ ଏତ୍କି ଟିକେ ଯାକନ ଜଗାଲୁ, ପଲେଇ ଆସ୍ଲୁ ଭିତରକେ। ଆଉ ଏଛେନ୍ ବିସ୍କୁଟ ଖାଉଛୁଁ। ଏ ବାବୁ। ମୁଇଁ ବି ଖାଇବି। ମତେ ଦିଅ। ଧର, ଧର।